ବୁଢ଼ା ମନୁଷଟା ହେଲେ କେତେ କବାର୍ କରବୁ? ପୁଅ ଦୁଇଟା ବି ଯେ ପୁରା ଅଲାଗ୍ ହେଇଗଲେ। ହେ ଭଗବାନ, ସାନ ପୁଅଟା ଖାଲି ଏକଲା ରହେଲା। ଉଫ୍। ବୁଢ଼ା ହେଲେ କେତେ ଦିନ ତ କବାର୍ କରି ପାରବୁ ଯେ? ହେ ଭଗବାନ। ଏ ବାବୁ ସୌଭାଗ୍ୟ, ବାବୁ ରେ। ହଁ ବାପା, କାଣା ହେଲା? ଏ ରେ ବାବୁ, କାଠ ବୋଝା ଆନିକରି ଥକି ଗଲି ନ। ପାଏନ୍ ଟିକେ ଆନିଥିତୁ କାଁ ବୋଲୁଥିଲି ବୋ। ଦେଖ ତ ବାପା, ମୁଇଁ ତୁମକୁ କେତେ ଥର ମନା କରସି ଯେ ତମର ଏଖେନ୍ ଏଜ୍ ହେଇଗଲାନ, ଟିକେ ବୁଢ଼ା ହେଇଗଲନ ବାପା, ଯେତ୍କି ଘରର କାମ ପତର ସବୁ ମୁଇଁ କରବାର୍ ଲାଗି ଅଛେଁ। ତମେ କାଁ ଯେ ଟେନସନ୍ ନେସ, ଏନ୍ତା କାମ କରସ, ମତେ ବି ଟେନସନ୍ ଦେସ ବାପା। ଏ ବା। ହଁ ବାପା। ବୁଝଲୁ? ବୁଢ଼ା ଲୋକ୍ ରେ ବା, ଛୋଟ ଦିନ କବାର୍ କରି ଆଇଛୁ। କାମ ଟିକେ ନାଇଁ କଲେ ପେଟ୍କେ ଅରନ୍ ଯିବା? ବୁଝିଲୁ? ନାଇଁ ଯେ ବାପା, ଆଗ ସବୁ ଏନ୍ତା ମାନେ କରୁଥିଲେ। ଏଖେନ୍ ଆମେ ତ ତିନ୍ ତିନ୍ଟା ପିଲା ଅଛୁଁ, ଯାହାହେଲେ ବି ମୁଇଁ ସାନ୍ ଅଛେଁ ବାପା। କିଛି କାମ ତମକେ କରିକେ ନି ପଡ଼େ ବାପା। ତମେ ତ କହିଦେବ ଯେ ବାବୁ ଇ କାମଟା କର, ସେ କାମଟା କଲେ ବାପା, ମୁଇଁ ନାଇଁ କଲେ କହେବ। ଆଉ ଏଖେନ୍ ତମେ ଏନ୍ତା କାଠ ବୁଝା ବହୁଛ, ଫେର୍ ଯାଉଛ ମାଟି ବହୁଛ, ମତେ ଖରାପ ଲାଗୁଛେ ବାପା, ମତେ କିଛି ତ ଗୁଟେ କହ। ବୁଝିଲୁ ରେ ବାବୁ, ଦୁହି ପୁଅକୁ ବିହା କଲି, ପୁଅ ଦୁଇଟା ତ ଅଲଗା ହେଇଗଲେ, ସେ ସାଙ୍ଗେ ସେ ବହୂ ମାନେ ବି ପୁରା ଅଲଗା। ବୁଝିଲୁ? ତୋର ବିହା ବର୍ବନଟା କରିନେଲେ, ତାହେରୁ ମୁଇଁ ମରିଗଲେ ବି ମୁଇଁ ଆର୍ ଚିନ୍ତା ନାଇଁ। ତମେ ତ କେତେ ଥର କହିସି ବାପା ଯେ ମୋର୍ ବାହାଘର ଲାଗି ତମେ ଟେନସନ୍ ନି ନିଅ ବାପା। ଯାହାର ଯେନ୍ ଜାଗାରେ ବାହାଘର ହେବାର ଥିସି, ଯାହାର ଯେତେବେଲେ ଭାଗ୍ୟ ଥିସି ସେତେବେଲେ ସେ ହେବା। ଆଉ ତମେ ଟେନସନ୍ କାଁଜେ ନଉଛ? ଯେତେବେଲେ ମୋର୍ ଭାଗ୍ୟ ଫିଟବା, ମୁଇଁ ବିହା ହେମି ବାପା। କାଁ ବେଲୁ ରେ ବାବୁ, ଚିନ୍ତା ନାଇଁ କରେ ମୁଇଁ। ବୁଆ ପରେ ମୁଇଁ ଦୁହି ପିଲାକୁ ବିହା କଲି ଯେ ଦୁହିଟା ଅଲାଗ ହେଇଗଲେ। ସେ ମେହେଜି ବୁଧିଆ ହେଇକିରି ସେମାନେ ବି କେହି କଥା ନା ମାନଲେ। ତୋତେ ବିହା ବରପନଟା କରିନେଲେ, ତାହେରୁ ମୁଇଁ ହାୟ ସୁଖେ ରହିବି ରେ ବା। ଏ ବାବୁ। ହଁ ବାପା। ଯା ତ ପାଏନ୍ ଟିକେ ଆନ୍ ପିମା। ହଁ ବାପା, ମୁଇଁ ଏଖେନ୍ ଆନୁଛେ ବାପା। ଯା। ତୁମେ ଭଲସେ ବସ ବାପା, ଟିକେ ବିଶ୍ରାମ ନିଅ, ଭଲ୍ କି ରହ। କାମ୍ ବୁତା, କାମ୍ ବୁତା ଖାଲି ବାପା, ମୁଇଁ ବି ତ କରବାର୍ ଲାଗି ଅଛେଁ। କାମ୍ ବୁତା ସବୁଦିନ କରୁଥିମା ରେ ବୁଲା। ଉଫ୍। ଆଗୋ ବୁଢ଼ୀ, ଇ ସବୁ ଝାଡୁ ଝୁଡା ମାରିକରି ଫିଚି ଫୁକା ଦବ, ଆର୍ ହେ ଗଛେ ପାନି ପୁନା ଟିକେ ଦେଇଦବ, ହେଲା? ଏ ଛୁଆ, ଇଟା ସବୁ ସେଟ୍ କରିଦେବୁ, ହେଲା? ଏ ରୋଜି, ତୁଇ ଇନୁ କାଁ କରୁଛୁ? ଏ ବୁଢ଼ା ନିକେ ଯା, ତା ଗୋଡ଼ ହାତ ଟିକେ ମୁଡ଼ା ମୁଡ଼ି କରବୁ। ମୁଇଁ କାଁ କରି ଯାଏତି? ମୁଇଁ ନାଇଁ ପାରେ, ମୋର୍ ହାତ ଗୋଡ଼ ଦୁଖଉଛେ। ଆରେ ଭକୁଆ, ହେ ବୁଢ଼ା ଗୁପ୍ତ ଧନ ରଖିଛେ। ତୁଇ ଯଦି ଚିପା ଚୁପି କଲେ କେନ ଆମକୁ ଦେବା? ତୁଇ ହେ କନ୍ଦମୂଲ ଖାଇବୁ। ହେ ସୁମନ୍ତର କନିଆକେ ଦେଖବୁ ଯା ତ, କେତେ ସେବା କରୁଛେ, ସବୁ ହେତାକୁ ଦେଇନେବା। ଓ ହୋ ହୋ ହୋ। ଆଉ ନାଇଁ କହନ ହେଲା, ଯାଉଛେଁ। ଏଇ, କାଣା ତୁଇ କବାର୍ କରୁଛୁ? ସେଟା ବୁଢ଼ା ପଡ଼ିଛି। ତାନିକେ ଯା, ଟିକେ ସେବା କର, ବୁଢ଼ା ଟିକେ ରଗୁଡ଼ିଲେ। କାଏଁ ସେବା କରମି ଗୋ, ଏ ବୁଢ଼ାର ଗନ୍ଧୁଥିସି ଆଉ, ଛି! ହେ ଭଗବାନ, ଯେବେ ଜାଣା କରିଥିଲୁ, କରିଥିଲୁ, ଏବେ ମଲା ସମୟ ପରେ ବୋ, ଇହାଦେ ଯଦି ଟିକେ ସକଲି ନେବୁ ବେଲେ, ସବୁ ସମ୍ପତ୍ତି ପାଇମା, ଗୁପ୍ତ ଧନ ରଖିଛେ ଜାଣିଛୁ, ସବେ କୁହା କୁହି ହେଲେନ। ହଏ ଗୋ, ହେ ଗୁପ୍ତ ଧନ ରଖିଥିଲେ ଆମେ କାଁ କରମା କହ ତ? ଆମର୍ ଘର୍ ତ ଛାଡ଼, ବନେଇ ନା ପାରଲ ହେତେ ଦିନୁ ତମେ। ହେଥିର୍ ଲାଗି ତ କହୁଛେ, ଏତ୍କି ଦିନ ତ ନ ବନେଇ ପାରଲା। ବୁଢ଼ା ସବୁ ସମ୍ପତ୍ତି ରଖିଛେ। ହେଇ, ହେଇ ନାରଦ ଦଦା, ସବୁ କବାର୍ କାମ କଲେନ। ମୋର୍ ବହୁ ଯେତ୍କି କବାର୍ କରି କଞ୍ଚ, ସବୁ ଯଦି ତାହାକୁ ଦେଇଦେବେ ବେଲେ, ଏଇ ଫଟା ଘରେ ସେମାନେ ସବୁଦିନ, ଜାଣିଛୁ ତ? ଏ ଫଟା ଘରେ ଥିଲେ ମୁଇଁ ସବୁଦିନ ଥିମି। ହେ ବୁଢ଼ାର କବାର୍ ମୁଇଁ କେତେବେଲେ ବି ନା କରେ। ଏ ଭଗବାନ। ଗନ୍ଧୁଥିସି ଜାଣିଛ? ସବୁବେଲେ ଖାଲି ଖାସୁଛି, ତାର ବେମାର ମତେ ଦେଇକି ଯିବା ପୁରା। ଆରେ ମେହାଜି, ଆର୍ କେତେ ଦିନ ଯିବା କହ ତ? କେତେ ଦିନ ଯିବା କହ? ଆର୍ ମାସେ କି 2 ମାସ ସକଲି ନେଲେ ଆମେ ସବୁ ସମ୍ପତ୍ତି ପାଏମା। କେତେ ତୁଇ ନାଇଁ ବୁଝୁ? ହଏ ଗୋ, ହେ ମାସେ 2 ମାସ ଯେନ୍ ବଞ୍ଚବା ନାଇଁ ବୁଝ। କାଲ୍ ମରି ଯେତା ବେଲେ ଭଲ୍ ହେତା ମତେ, ବୁଝଲ? ଆମେ କାଣା ସତେ କରୁଛୁ କେଁ? ଲୋକେ କାଁ ବୋଲବେ ଆମକୁ? ସକଲି ନେଲେ ନାଇଁ ନା କେଁ? ତାର ମଝିଆ ବହଟା ବି ବନେ କବାର୍ କରୁଛେ। ମୁଇଁ ନାଇଁ କରେ ଗୋ। ତୁଇ ବୁଝ ନ ରେ। ମୁଇଁ ନାଇଁ କରେ। ତୁଇ ନାଇଁ ବୁଝୁଛୁ ନା। ଆମର ଯଦି ବାପା ଗୁପ୍ତ ଧନ ଦେଇନେବେ, ଏନ୍ତା ସୁନ୍ଦର ଘରଟେ ବନାବ। ଆମର ଛୁଆ ପିଲା ଥିବେ, କେତେ ସୁନ୍ଦର ଥିବା। ତୁଇ ତ ସବୁବେଲେ ନାଇଁ ନାଇଁ ବସୁ ରେ। ଠିକ୍ ଅଛି, ସିନେ ମୁଇଁ ଯାଉଛେଁ। ହେଇ, ଶୁନ୍, ଶୁନ୍। ଏନ୍ତା ରାଗରେ ଶୁନି ନାଇଁ ହୋ। ବୁଝିଲୁ? ବୁଝଲୁ କି ନାଇଁ? ବୁଝଲି ନ, ଯାଉଛେଁ, ବୁଢ଼ାର ସବୁ ସେବା କରମି, ତାର କପଡ଼ା ଲତା କାଚମି, ତାକେ ଗୁଧେଇ ପୁଧେଇ କରି ଭଲସେ ରଖିକରି ମୁଇଁ ଆସମି। ଭଲସେ, ଭଲସେ। ହଁ। ତୋର ଅନ୍ତର ଭିତରେ ଥାଉ ପଛକର, ହେଲେ ବାପାକେ ଇ ଦିନା ଦୁ। ଭଲସେ ତେଲ ତୁଲା ଟିକେ ମଖାବୁ, ଭଲସେ ସେବା କରବୁ, ତାର ଉଷୋ ଉଷା ଠିକ୍ ଟାଇମରେ ଦେବୁ, ଦେଖବୁ, ଆମକୁ ଗୁପ୍ତଧନ ବାଧ୍ୟ ଦେବେ। ଠିକ୍ ଅଛେ, ଯାଉଛେଁ। ହେଲା ତ? ହଁ। ଯାହା ବି ହଉ, ମେହେଜିଟା ମୋର୍ ବୁଝଲା। ମାନେ ମୁଁ ତିନି ଭାଗୁ ଭାଗେ ପାଇମି। ଭଗବାନ। ବାପା, କାଁ ହେଲା ଗୋ? ଗୋଡ଼ ଚିପି ଦେମି କେଁ? ହଁ, ବେଶୀ ଟିକେ ଚିପି ଦେ। କାଣା ଖାଇଲ ନା ଗୋ? ହଁ, ବେଶୀ ପାଏନ୍ କାଇଁ ଟିକେ ତ ପିଇଛେଁ। ଆମର୍ ଘରକେ ନାଇଁ ପଲେଇ ଯାତ ଗୋ, ଯଦି ଭଲ୍ ନାଇଁ ଲାଗବାର୍ ବେଲେ। ସେ କଥା ନାଇଁ ରେ ମା। ଇହାଦେ ବି କାହାର ଖବର ଦେଇଥିତା ବେଲେ ମୁଇଁ କାଣା ଧରିକି ନାଇଁ ଥିତି? ନାଇଁ ବେଟା, ନାଇଁ କରବାର୍। ଭଲ୍ ଲାଗୁଛେ କି ନାଇଁ? ହଁ, ଭଲ୍ ଲାଗୁଛେ। ଉଷୋ କଷା ଖାଉଛ ତ? ହୁଁ, ହୁଁ, ହୁଁ। ଆଉ କାଣା କାଣା ଚିଉଛେ ଭାଇ? ତୋର ମା, ଇନକେ ଟିକେ ଚିପିନେ ତ। ବାହାଟା କେନ୍ତା ହେଲା, ଏଠି କନ୍ କନା ଲାଗୁଛେ। ହଁ। ଏ ବୁଢ଼ା, ସମ୍ପତ୍ତି କେନ ରଖିଛୁ କହ? କେନ୍ ସମ୍ପତ୍ତି ରେ? କେନ ଲୁକେଇଛୁ ଧନ୍? କେନ ପୁତିଛୁ କହ? ପାସରି ଯାଇଛେ, ମୁଇଁ କେନ ରଖି ଯାଇଛେ? କହ, ନା ତ ଟଟିକେ ଚିପି ଦେମି ପୁରା। ମୋର୍ ବିଲକୁଲ ସୋର୍ ନାଇଁ ହେବାର୍। କହିବୁ କି ନାଇଁ, ନା ତ ଟଟି ଚିପି ଦେମି। ଏ, ବିଲକୁଲ ସୋର୍ ନାଇଁ ହେବାର୍। ମୁଇଁ ସାକ୍ଷାତ ଦୁର୍ଗା ଦେବୀ ଏ। ଏ, ବିଲକୁଲ। କହିବୁ କି ନାଇଁ? ତୋ ଟଟି ଚିପି ଦେମି ପୁରା। ଏ ମା, ଭଲ୍ ଲାଗୁଛେ, ଭଲ୍ ଲାଗୁଛେ, ଥାଇ ଦେ, ଥାଇ ଦେ। କାଁ ହେଲା ଗୋ? ଥାଇ ଦେ, ଥାଇ ଦେ। ଗୁହା ଚିପି ଦଉଛେଁ ନା, ତମକେ ତ ଭଲ୍ ନାଇଁ ଲାଗବାର୍। ନାଇଁ, ନାଇଁ, ଭଲ୍ ଲାଗଲା ନ ରେ ମା। ଶୁଅ ଗୋ, ଶୁଅ। ଶୁଅ। ମା, ଭଲ୍। ଭଲ୍ ଲାଗବା ଟିକେ ଚିପି ଦେମି ଗୋଡ଼ ହାତ ବେଲେ। କେତେ ବି ଟୁଏଲ୍ ରେ? ଇହାଦେ ଲୋ ଘାଏ ହଉଛେ ଆଇଛା। ହଉ ତୁଇ ଯା, ମୁଇଁ ଚିପି ଦେମି ଗୋଡ଼। କାଁ ହେଲା ଯେ ମୁଇଁ ଚିପମି ନ, ଥେଇ ଦେଇଥା। ଯା ଲୋ, ଅଥା ଲାଗବା ତୋତେ। ଇହାଦେ ତ ଲୋ ଆଇଛେ। ଆରେ ମୁଇଁ କରି ଦଉଛେଁ ଯା, ମୋର୍ ସୁନା ପରେ ଯା। ତୁଇ ବାପା ଲାଗି କାଣା ଟିକେ ବନେଇ ଆନିଦେବୁ ଯା। ଯା, ଯା, ଯା। ଠିକ୍ ଅଛେ ସୁନା, ଯାଉଛେଁ। ତୁଇ କରୁଥା କବା। ହଁ, ହଁ, ଯା। ବାପା ଗୋ। ଏ ମା, ତୁଇ ବି ପଲେଇ ଆସ୍ଲୁ? ହଁ ବାପା। ବନେ ଭଲ୍ ନାଇଁ ଲାଗବାର୍ କେଁ ଗୋ? ହଁ ରେ ମା, ହେନ୍ତା ଲାଗୁଛେ ନା। କାଣା ଖାଇଥିଲ କି ନି? ହଁ ରେ ମା, ଖାଇଛେଁ। ଏ କେତେ ବେଲୁ ଆସିଥିଲା ଗୋ? ହେଟା ତ ଆଇଥିଲା ରେ ମା। ଶୁନ ତ। ହଁ। ସବୁବେଲେ ସାନ୍ତାର୍ ଘରେ ପଡ଼ିଥିସ କାଁ ଗୋ ତମେ? ହେଁ, ଆମର୍ ଘରକେ ଟିକେ ବି ନାଇଁ ଆସବାର୍। ନାଇଁ ରେ ମା, ମୋର୍ ଲାଗି ସଭେ ସମାନ ଏ। ମୁଇଁ କାଣା ଏତେ ଖରାପ୍? ନାଇଁ ରେ ମା। ଦେଖ ତ, ହେ ଟୁକିର ଟିକେ ହେଲେ ବୁଦ୍ଧି ଥିତା, ହେଁ? ବାପାକେ ମୁର୍ସିଟେ ବି ନାଇଁ ଦେବାର୍। ବାପା ଗୋ, ନାଇଁ ଦଉଛେ ଗୋଡ଼। ହଁ। ଗୁପ୍ତ ଧନ କେନ ଅଛେ କହ? ହାଁ? ଏ ବୁଢ଼ା, କହବୁ କି ନି? ମୁଇଁ କାଲିଆ ଡାକ ମାରିଦେମି ପୁରା। ଏ ମା, ଚଲବା। ଚଲବା ମା। କାଁ ହେଲା ବାପା? ନାଇଁ, ଚଲବା ଥାଉ। ବାପା, ଶୁଅ ଗୋ। ମୁତଲା ନାଇଁ ଲାଗେ। ଶୁଅ, ଶୁଅ, ବାପା, ଶୁଅ। ଶୁଅ, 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 ଶୁଅ। ନାନୀ ଗୋ, ମୁଇଁ ସବୁ କାମ କରିକିରି ସାରିଲି ନା, ତମେ ଯାଅ। ମୁଇଁ ସେବା କରିଦଉଛେ। ତୁଇ ଯା ରେ, ମୁଇଁ ବସିଥିସି, ହେଲା, ଚିପୁଥିସି। ମୁଇଁ ସବୁ କାମ କବାର କରିକିରି ସାରିଲି ନ ଗୋ, ତମେ ଯାଅ, ମୁଇଁ ଗୋଡ଼ ଚିପି ଦଉଛେ। ମୁଇଁ କାଁ କରି ଯାତି ରେ, ତୁଇ ଯା ନ। ତମେ ହେତେ ବେଲୁ ସେବା କରୁଛ ନା, ଏହାଦେ ମୁଇଁ ସେବା ନାଇଁ କରେ? ତୁଇ ବି ତ ହେତେ ବେଲେ ବସିଥିଲୁ, ଏନୁ ସେବା କରୁଥିଲୁ। କେତେ ମିନିଟ୍ ବଇଛେ ଗୋ? 5 ମିନିଟ୍ ବଇଛେ, କିଏ ତମକେ ଖବର ଦେଲା ଯେ ଫଟ୍ ସେ ଦୌଡ଼ି ପଲେଇ ଆସଲ? ଇ ବୁଆ, କେନ୍ତା କରମି? ବାପାର ଦିହେଁ ଭଲ୍ ନାଇଁ ନ, ନାଇଁ ଆସତି। ଆ ତ ଆଗନୁ କାଁ କରି ନାଇଁ ଆସଲ ସିନେ? କାଁ କହିଲୁ? ଆଗନୁ କାଁ କରି ନାଇଁ ଆସଲ? ମୁଇଁ ଆସଲି କେନ ଟପକି ଆସଲ? ଓହୋ, ଆଗନୁ କାଁ କରି ନାଇଁ ଖିଲି ଭାଙ୍ଗ। କାଇଁ ଯାଇଥିଲୁ ସୁନା? ମୋ ମା ଘରକେ ନି ଯାଇଥାଇ? ଦଶରାକେ ଯେନ୍ ଯାଇଥିଲୁ, କେ ସେବା କରିଥିଲା କହ ତ? ହଗି ମୁତି କରି ପୁରା କେଚକେଚା କରି ଦଉଥିଲେ। ଓହୋ, ଯେତେବେଲେ ତୁଇ ତୋର ମା ଘରକେ ଯାଇଥିଲୁ, ହେତେବେଲେ ମୁଇଁ ସେବା କରୁଥିଲି ଯେ କେନ୍ତା ହେଲା? ହେତେବେଲେ ଜର ହଉଥିଲା, ବୁଝିଲୁ? ମୁଇଁ ପଇସା ବି ପଠେଇ ଦେଇଥିଲି ତତେ। ହେତେବେଲେ ଝାଡ଼ା ବାନ୍ତି ବି ହଉଥିଲା, ବୁଝିଲୁ? ହେତେବେଲେ ମୁଇଁ ବି ତତେ ପଇସା ପଠେଇଥିଲି। ହେଥିଲାଗି ତ କପଡ଼ା ସବୁ ଥୁଇ ଦେଇଥିଲୁ, ହେଥିଲାଗି ମୁଇଁ ଆସିଲି କାଚିଲି। ଓହୋ, ତୋର ଥିନେ ଥିଲା ବେଲେ କିଏ କାଚୁଥିଲା? ହାଁ? କିଏ କାଚୁଥିଲା ରେ? ହଁ, ହେତେବେଲେ ଭଲ୍ ଥିଲେ, ବୁଝିଲୁ? ହେତ୍କି ବେମାର ସେମାର ନାଇଁ ପଡୁଥି। ଇହାଦେ ସିନା ଜହ ପଡୁଛନ୍। ଓହୋ, ହେଥିଲାଗି ସବକନୁ ଆଗ ଆସିକରି ବସିଛୁ, ଗୋଡ଼ ହାତ ଚିପୁଛୁ, ରଗଡୁଛୁ। ନାଇଁ ଚିପମି, ତୋର ଏନ୍ତା ସବୁବେଲେ ବୁଲୁଥିବି ପୁରା ପରା। ତତେ ଲାଜ ଲାଗୁ ରେ, ବୁଝିଲୁ? ତତେ ଲାଜ ଲାଗୁ ରେ, ବୁଝିଲୁ? ଓହୋ, ମୁଇଁ ଜାନଲି। ଇ ଗୁପ୍ତଧନ ପାଇବାର ଲାଗି ସବୁ କାମ କବାର କରୁଛୁ। ଖାଇବୁ ବଡ଼େ ବଡ଼େଟା ପାଇବୁ। ଓହୋ, ତୁଇ ଖାଉଥା ନ କନ୍ଦା। ବସି ତୁଇ ଖାଉଥା ନ କନ୍ଦା। ହେଥିଲାଗି ଆଘ ଆସିକରି ଇନୁ ବସିକରି ଗୋଡ଼ ହାତ ଚିପୁଛୁ। ଚିପମି, ମୋର୍ ବାପା ଆଏ, ବୁଝିଲୁ? ମୋର୍ ବି ବୁଆ ଆଏ। ମୋର୍ ବି ବୁଆ ଆଏ, ବୁଝିଲୁ? ମୋର୍ ବି ବୁଆ ଆଏ। ମୋର୍ ବି ବୁଆ ରେ। ଏ ମା ମାନେ, ଏ, ମୁଇଁ ଦୁହି ଲୋକର୍ ବୁଆ ଆଏ ଗା। ଯେ ଶୁନ ତ ଗୋ ବାପା, କେନୁ ସେ ଗୁପ୍ତଧନ ରଖିଛେ ଯେ ଆମକୁ ନାଇଁ କହିଲେ ତ? ଗୁପ୍ତଧନ ରେ ମା ରେ, ସେଟା ତ ମୁଇଁ ପାସରି ନେଇଛେଁ। ଆଗୋ ବାପା, ଶୁନ ତ, ତୁମେ ଖାଲି ତୁମର ସାନ ବହୁକେ ଭଲ ପାଏସ, ମତେ ଭଲ ନାଇଁ ପାଅ। ହେଥିଲାଗି ତୁମର ସାନ ବହୁକେ କହିଦେଇଛ, କେନୁ ସେ ଗୁପ୍ତଧନ ରଖିଛ ଯେ, ମତେ କାଁ କରି କହେବ ତମେ? ଏ ନାନୀ ଏ, ମତେ ନାଇଁ କହି କେନ୍ ଗୁପ୍ତଧନ କଣ କଣ, ବୁଝିଲୁ? ସବକନୁ ପହଲା ତୁଇ ଆଇଛୁ, ତତେ ହିଁ କହିଛନ୍, ବୁଝିଲୁ? ଏ ଘରକେ ତ ପହଲା ବହୁ ହେଇକରି ମୁଇଁ ଆଇଛେଁ, ଆଏ କି ନି? ହଁ, ହେତ୍କି ଦିନ ମତେ ନାଇଁ କହୁଥାଇ, ତତେ ବେଶୀ ଭଲ ପାଉଛନ୍, ହେଥିଲାଗି କହିଛନ୍। ହଁ, ତମେ ଗୁଡ଼ ନ ମୁଡ଼ ସେବା କରୁଛେ, ହେଥିଲାଗି ମୁଇଁ ସବୁ କଥା କହୁଛେ, ତତେ ଭଲ ନାଇଁ ପାଇବାର, ବୁଝିଲୁ? ଓହୋ, ମୁଇଁ ତ ବସି ଥାଇ କରି ଖାଉଛେଁ କି ନି? ହଁ। ବୁଝିଲୁ କି ନି? ହଁ ତ। ଏ, ତମେ କାଣା କିଲୋଉଛ ଗୋ ବହୁ? ଦେଖ ତ ହାଏଁ, ଖାଲି ସବୁବେଲେ ଖାଲି ରଡ଼ି ଲାଗୁଛ ସେ ଗୁପ୍ତଧନ, ଗୁପ୍ତଧନ। ଆରେ ବାପାର ଅବସ୍ଥା କେତେ ଦେଖ ବହୁ। ତୁମର ସାନ ବହୁକେ ନାଇଁ କହ ତ, କେନ୍ତା ଟାଚି ଟାଚି ମତେ କଥା କହୁଛେ ଜାନିଛ? ମୁଇଁ କା ଟାଚି ଟାଚି କଥା କହିଲି କହ ତ? ତମେ ମତେ ଟାଚି ଟାଚି କଥା କହୁଛ। ରହ ନ ଗୋ ବହୁ, ତମେ କଥାଟାକେ ତ ବୁଝ। ବାପାର ଅବସ୍ଥାକେ ଦେଖ, ବେଡରୁ ଉଠି ପାରବାନି, ଭଲସେ କଥାବାର୍ତ୍ତା ଲାଗି ପାରବାନି, ତମେ କଥାବାର୍ତ୍ତା ବନ୍ଦ କର, ବୁଝ। ଏଖେନ୍ ମୁଇଁ ବାପାର ସେବା କରବି, ତମେ ଯ ଘରକେ ଯ। ଦେଖ ବାପା, ଦେଖ, କାଣା ନି କାଣା ହେଇଯାଉଛେ। ଦେଖୁଛୁ ରେ ବାବୁ, ଇ ଦୁହି ପୁଅ ଆର୍ ଦୁହି ବହ ମୋର୍ କେହେନି କାମକେ ନା ଆସବା। ତତେ ବିହା ବରପନଟା କରିନେଲେ ମୁଇଁ ତାହାରୁ ମୁକ୍ତି ପାଏତି ରେ ବାବୁ। ସବୁବେଲେ ବାପା ଖାଲି ବିହା, ବିହା, ବିହା। ଏ ବାବୁ ସୌଭାଗ୍ୟ, ହେ ମା ରୋଜି ରେ। ଏ ମା ରୋଜି, ପାଏନ୍ ଟିକେ ଆନ ରେ ମା। ଏ ମା, ଏ ମା, ଏ ମା, କାହିଁ ଗଲ ରେ? ମରି ଯିମି ରେ ବୁଆ ମୁଇଁ। ଏ ବାବୁ, ପାଏନ୍ ଟିକେ ଆନ ତ ରେ। ଏ ପାଏନ୍ ଟିକେ ଆନ ତ ରେ। କାଁ ହେଲା ଗୋ ବାପା? ବାପା, କାଁ ହେଲା ବାପା? କାଁ ହେଲା? ବାପା! ଏ ବା। ବାପା, କିଛି ନା ବାପା? ମୁଇଁ ଆର୍ ନାଇଁ ରେ ବା। ହେନ୍ତା ନାଇଁ କହ ଗୋ ବାପା। ଯେ ଶୁନ ତ, ଇହାଦେ ମରି ମୁରା ଯିବ। ଗୁପ୍ତଧନ କେନ୍ ରଖିଛ ଯେ କହ। ଏ ବା। ହଏ ଗୋ ବାପା। ହଁ। ମଲା ବେଲେ ହେଲେ ଗୁଟେ ଭଲ୍ କାମ କରି କରି ଯ ନାଇଁ କେନ୍ ଯେ ଗୋ। ଏ ବା, କେନ୍ ସେ ଗୁପ୍ତଧନ? କହିଦିଅ ନ କେନ ଅଛେ। ଏ ବାପା, ଇ ମଲା ସ୍ୱାମୀ ଆଗେ ହେଲେ ତୁମର ବହ ମାନେ ଏଡ଼େ ତୁମେ ପଚରଉଛନ୍, କହିନି କି କେନ ଅଛେ ଯେ? ବାପା, ବାପା, ମୁଇଁ ତୁମର ମଝିଆ ବାପା କହିଦେବ, ସୁମନ୍ତ, ସୁମନ୍ତ ବାପା। ସେ ଗୁପ୍ତଧନ ବାପା କହିଦେବ ବାପା। ତାପରେ ତମ ଚିନ୍ତା କରିବ ବାପା। କହିଦିଅ ଗୋ ବାପା, କେନ ରଖିଛ ଯେ? ଏ ବା। ଏତ୍କି ଦିନ ପାପ କରିଛ, କମ ସେ କମ ମୁକ୍ତି ହେଲେ ପାଇଯିବ ଯମରାଜାନୁ। ହଁ ବାପା, ହଁ ବାପା, କହ। ହଁ ବାପା, କହ। ହଁ ବାପା, କହ। କହ, କହ, କହ ବାପା, କହ, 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 କହ ବାପା, କହ। ରହ, ତମର କହିଦିଅ। ରହ, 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 କହ, ବାପା, କହ। ଏ ବା। ହଁ ବାପା, କହ। ଆମର ଯେନ୍ ଆମର ସ୍କୁଲ ପଛାଡ଼େ ଯେନ୍ ଜମିନ? ସ୍କୁଲ, ହଁ, ହଁ। ହଁ, ପଛାଡ଼େ ଜମିନ। ତାପରେ? ତାପରେ? ହେ ଜମିନ କେନ ଗୁଟେ ତୁପି ନେଇଛେ ରେ ବା। ବାପା, କହ ବାପା, କେନ ଅଛେ କହ ବାପା। ସଫା ସଫା କହ ବାପା, ଆମେ ଜାନି ପାରମୁ। ଏ ବା। କିଛି ଗୁଟେ ସୂଚନା ଥାଉ ବାପା। ତ ସୋର୍ ନାଇଁ କରି ପାରେ ରେ ବା। କର, ସୋର୍ କର, ସୋର୍ କର ବାପା, ସୋର୍ କର। ହେ ଜମିନ ଅଛେ ରେ ବା। ହଁ, କେନ୍ଠାନେ ଅଛେ ବାପା, କେନ୍ଠାନେ ଅଛେ? କହ, ସୋର୍ କର ବାପା। ସ୍କୁଲର ପଛାଡ଼ର ଜମି। ଆରେ ବାପା, ସ୍କୁଲର ପଛାଡ଼ର ଜମି କେନ୍ ବାପା? ସେ ସାହୁର ପଛାଡ଼ର ଜମି, କି ସେ ଗଞ୍ଜାଗର ଆଡ଼ଟା, କି ସେ ଆମର ସେ ତଲି ବାହାରଟା ଆଡ଼ଟା, କି ସେ କେନା ଘରଟା କହ? କହ ବାପା, କହ। କେନ୍ ପାଖେ, କେନ୍ ପାଖେ? କେନ୍ ପାଖେ, କେନ୍ ପାଖେ ବାପା? କହ, କହ, ସାହୁର ପାଖେ। ଏ ବା। ରେଟ୍ ତ ଠିକ୍ ଅଛି, ନାଇଁ କହିପାରିଲି। ସୋର୍ କର, ସୋର୍ କର ବାପା, ସୋର୍ କର। ଆର୍ କମ ସମୟ ବାପା ଅଛେ, କହିଦିଅ, କହିଦିଅ ବାପା। ହେଇ ସ୍କୁଲର ପଛାଡ଼େ ଟୁଲି ଦେବା। ହଁ, ହଁ, କେନୁ, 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 ଜଲଦି, ଜଲଦି ବାପା। ପଛାକେ ଢୁଲି ତ। ସ୍କୁଲ ଢୁଲି ପଛାକେ। ଚାଲ ରେ। ଚାଲ, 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 ଚାଲ। ବାପା, ମତେ ଛାଡ଼ି ଏ ଭାଇ, ଆସ, ମୋର୍ ବାପା ମତେ ଛାଡ଼ି ପଲେଇଗଲେ। ଏ ବାବୁ ସୌଭାଗ୍ୟ, ଚୁପ୍ କର ଗୋ, ଚୁପ୍ କର। ସମୀର, ତୁଇ ବି ମତେ ଶେଷେ ଛାଡ଼ିକରି ପଲେଇ ଗଲୁ ତ ଗୋ। ଏ ବାବୁ ସୌଭାଗ୍ୟ, ଦମ୍ ଧର ରେ, ଦମ୍ ଧର। ବୁଢ଼ା ମଲା ବେଲେ ହେଲେ କହିଦେଇଥିତା ବେଲେ, ଏତ୍କି ଏରିଆ ଥିଲା ପଡ଼ିଥା। ଇ ଗୋ, ଆଗୋ, ହେତି ଗୋ, ହେତି ଗୋ, ମିଲଲା, ମିଲଲା, ଇ। ନୁହେଁ, ସେ ରେ ଏଟା ଖାଡ଼କି ଗୁଟେ ଦିଶି ପଡ଼ଲା। ଦେଖ ତ, କେନ୍ତା ହଉଛି ଯେ, ଧର, ଯା। ମାଏଟ୍ ବହୁଛେ, ମୁଡ଼େ ନାଇଁ ବୋହିକରି ହାତେ ନଉଛେ, କବାର କରବା। ଏ ରୁଣା। ହଁ। ଇନୁ ଅଛେ ଗୋ, ଇନୁ ଅଛେ, ମତେ ଲାଗୁଛେ ପୁରା ଇନୁ ଅଛେ। ଦେଖ, ଧୋବ୍ ଚିହ୍ନା ଗୁଟେ କାଣା ଅଛେ। ହଁ, ହଁ, ଠିକ୍ କହିଲୁ ରେ। ପୁରା। ଇନୁ ଅଛେ। ଇନୁ ଅଛେ। ଅଛେ। ହେଟା କାଁ ଗୋ? ନେ ସେ ଗୋ କୁଡ଼। ଏ ବୁଆ। ହେମାନେ ପାଇଯିବେ, ଜଲଦି, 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 ଜଲଦି କର। ଦାଦା, ଗୁପ୍ତଧନ ସବୁ ଛାଡ଼ିଦେଲୁ? ଦେଖ ତ। ପାଇଲୁ ଫେର୍ ଗୁପ୍ତଧନ? କାହିଁର କଥା ବୋ? ନାଇଁ ପାଇଲୁ। ମୋର୍ ଫାଲେ ବି ନାଇଁ ପାଇଲି ଦାଦା। କେନୁ ବାପା ରଖିଲେ ଯେ? ମୁଁ କହୁଥିଲି, ଆରେ ମଲା ବେଲକେ ଯଦି ବି କମ୍ ସେ କମ୍ କେନ୍ ଜାଗା କହିଦେଇଥିଲେ, ସେ ଜାଗା ଆମେ କୁଡ଼ିଥିଲେ ପାଇଯାଇଥାନା। ହଏ ପରେ। ଦେଖ ତ ଲୋ, ବୁଢ଼ା ମଲା ବେଲେ ବି କହି କରି ନାଇଁ ଗଲା ଯେ, ହେଁ? କେତେ ହଇରାଣଟା କରୁଛେ ଯେ ମା, ନାଇଁ କରେ। ହଁ ପରା, ସତ୍ କଥା କହିକିରି ମରିଥିଲେ କାଁ ହେଇତା କହଲେ? ହେ ଯମରାଜ ଟିକେ ହେଲେ ମାଫ କରିଦେଇଥି। ତେଲା ପୁରା ଛାଡ଼ବା ନା ତାକେ ବନେ କର। ପାଏନ୍ ଟିକେ ହେଲେ ଧରିକି ନାଇଁ ଆସଲ। ଏ ବୋହୁ, ତମେ ବି ବନେ କବାର୍ କରିଛ ଆଜି ଯେନ୍ତା କଲେ ବି। ନାଇଁ କହନ ଗୋ, ମାଏଟ୍ ବୋହି ବୋହି ମୋର୍ ଅଣ୍ଟା ସିଏ ଗଲାନ ପୁରା। କେଭେ ନାଇଁ କଲା ଲୋକ୍, ପରଚା ଅଥା ହେଇଗଲା। ବହୁତ କବାର୍ କରିଛ। ତୁଇ ବି ତ ଲୋ କେତେ କାମ କରିଛୁ। ମୋର୍ ମୁଡ୍ ଚେଇ ଗଲାନ ଲୋ। ବୁଝିଲ କାଁ ବୋହୁ? ହଁ। ଆମର୍ ମେହେଜି ମୁନୁସ୍ ଆର୍ ତମର୍ ମେହେଜି ମୁନୁସ୍। ହଁ। ଚାର୍ ଜଣ ମିଶିକରି କବାର୍ କରି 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 ସବୁ କୁଡ଼ି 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 ପରଛା ସଫା କରିଦେଲା। ହଁ ପରେ, ସବୁ ସଫା କରିଦେଲା। ଦେଖ ତ, ତଥାପି ବି ଗୁପ୍ତ ଧନ ନା ମିଲଲା ଯେ। ଏ ବୁଢ଼ା ସବୁଥିରୁ ଖରାପ ପଡ଼େ। କହି ଦେଇଥିଲେ ତ ପଟେଇ ଯାଇଥିତା। ହଁ ତ। କେନ୍ ଠାନେ କହି ଦେଇଥିଲେ ପଟେଇ ଯାଇଥିତା। ଆମେ କେତେ ସୋଚ୍ କେ ହଇରାଣ ହେଇଛୁ ଯେ। ଜମିକେ ଦେଖା ନାଇଁ, ଆମେ କବାର୍ କରି କରି ଅଛେ। ବାବୁ ସୁମନ୍ତ। ଆଜ୍ଞା। ନାରଦ। ହଁ। ମହାନ ମୁସ୍କିଲ କାମଟେ କଲ ବୋ। ସେ ଗୁପ୍ତ ଧନ ପାଇଲ କି ନାଇଁ ପାଇଲ? ନାଇଁ ପାଇଲୁ ଆଜ୍ଞା। ମୁଇଁ ତ ନାଇଁ ଜାନଲି, କିନ୍ତୁ ଇ ମାଏଟ୍ ଦେଖ ତ କେନ୍ତା, ତମର ଖେତର ମାଏଟ୍ ଟିକେ ଦେଖ ତ ବୋ, ପୁରା ପଟୁ ମାଏଟ୍। ହଁ। ଏତେ ପରିଶ୍ରମ ଯେନ୍ କଲନ, ଇତି ଧାନ ଗୁଡ଼ା ତ ବୁନି ଦିଅ ତ ରେ ବାବୁ, ତମର ଯେନ୍ ପରିଶ୍ରମଟା ବାହାରି ପଡ଼ବା। ତମର ମନକେ କେନ୍ତା ଆଉଛେ ଯେ କହ, ମୋର୍ ହିସାବେ ଇତି ଧାନ ଗୁଡ଼ା ତ ବୁନି ଦେଲେ ତମର ପରିଶ୍ରମଟା ସିଓର ବାହାରି ପଡ଼ବା। ଏ ଦାଦା, ଆଜ୍ଞା ଠିକ୍ କହୁଛନ୍ ବୋ, ପୁରା ରାଇଟ୍। ଆମର ବୁଆ ତ ଏଇଠି ପରେ ବହୁତ ଧାନ ପରେ ପାଉଥିଲା ବୋ ସେ ବେଲେ। ହଁ, ଆଗ ପରେ ପାଉଥିଲା, କହେସନ୍। ତମେ ମାନେ ଜନମ ନାଇଁ ହୋଇ ବୋ, ଆମର ବେଲକେ ଆମେ ଦେଖିଛୁ ଏଇ ଖେତ ତୋର ବା। ହଁ। କେତେ ଧାନ କରୁଥିଲା ଯେ ମୁଇଁ ଦେଖିଛେଁ। ହଏ, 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 କହୁଛନ୍, କହୁଛନ୍। ଏ ଦାଦା, ଆଜ୍ଞା ଠିକ୍ କହୁଛନ୍ ବୋ। ହଁ। କାଲକେ ଧାନ ବୁନମା। ହଁ, ଏନ୍ତା କର୍ମା। ହଁ? ହଁ। ଏ, ଚାଲ। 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 ପରିଶ୍ରମ କରୁଛେ ଯେହେତୁ ଧାନ ବୁନମା। ହଏ। ଧାନ ବୁନମା। ଆଜ୍ଞା, ଆପଣଙ୍କ କଥା ରହିଲା ଆଜ୍ଞା। ହଁ। କାଲକେ ଆମେ ଧାନ ବୁନମୁ। ହଏ, ଏଇଟା ମତେ ଦିଶଲା ଯେ କହେଲି କଥାଟା। ହଏ, ହଏ, ହଏ। ତମର ଇଚ୍ଛା। ଆଜ୍ଞା, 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 ଠିକ୍ ଅଛି ଆଜ୍ଞା। ଚାଲ ଗୋ। ଚାଲ, ଚାଲ, ଚାଲ। ଚାଲ, ଚାଲ, ଚାଲ। ଆଜ୍ଞା, ଦେଖୁନ୍ ତ। ହଁ। ଆମେ ଯେତ୍କି ଏରିଆ ଫେର୍ ବୁଲ୍ଲା କି ନି ଆଜ୍ଞା? ହଁ, ହଁ। ଏକ୍ଚୁଆଲି ପୁରା ସୁପର ଡୁପର ଚାଷ୍ କଲେ ଇନ୍ ହେଇଛେ ଆଜ୍ଞା। ହରିବୋଲ ବାବୁ। ଆଜ୍ଞା। ସରକାରର ଯୋଉ ରିସର୍ଚ୍ଚଟା କି ନି, ଆଜ୍ଞା। ଇନ ହିଁ କରବାର କଥା ହୋ। ପୁରା ଇନେ କରବାର କଥା ଆଜ୍ଞା। ଶୁନ ତ ହରିବୋଲ ବାବୁ। ଆଜ୍ଞା। ତୁମେ ଯ, ଇ କ୍ଷେତର ମାଲିକ କେ ଡାକି ଆନବ ଯ। ହଁ ଆଜ୍ଞା, ମୁଇଁ ତୁରନ୍ତ ଯାଉଛେ, ଜଲଦି ପଲେଇ ଆଇବି। ଠିକ୍ ଅଛେ। ଆପଣ ଇନେ ଥିବେ। ମୁଇଁ ଫଟୋ ଫୁଟା ଖିଚୁଛେ, ହାଁ? ହଁ ଆଜ୍ଞା। ଠିକ୍ ଅଛେ। ଆଜ୍ଞା। ହଁ, ଆସ। ଆଉଛନ୍, ଆଉଛନ୍, ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର, ନମସ୍କାର, ନମସ୍କାର। ଆଜ୍ଞା, ନମସ୍କାର। ନମସ୍କାର। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର, ନମସ୍କାର। ଯେ ଇ କ୍ଷେତର ମାଲିକ କିଏ ହୋ? ଆଜ୍ଞା, ଆମେ। ଆପଣମାନେ ତ? ଆଜ୍ଞା। ଶୁଣୁନ୍ ତ, ଇ ଏରିଆର ସବୁଠାରୁ ବେଷ୍ଟ ଚାଷ ଇନ ହିଁ ହେଇଛେ, ବୁଝିପାରିଲ? ମୁଇଁ ଗୁଟେ ଏଗ୍ରିକଲଚର ଅଫିସର ହିସାବରେ ସରକାର ତରଫରୁ ତମକୁ 3 ଲାଖ ଟଙ୍କା ଚେକ୍ ଦଉଛେ। ଆଜ୍ଞା, ଆଜ୍ଞା। ହେଲା? ଆଉ ଇ ଫସଲରେ ଯେତେ ବି ଖର୍ଚ୍ଚ ହେବା, ସାର ହଉ, ଉଷ ହଉ, ଯେତ୍କି ବି ଲାଗବା, ଆଜ୍ଞା। ହେଲା, ସବୁ ଦିଆ ହେବା। ଆର୍ ଟୋଟାଲ ଯେତ୍କି ବି ଧାନ ହେବା, ଇ ଧାନଟା ତମର ଦିଲ୍ଲୀକେ ପଠା ହେବା। ଆଜ୍ଞା। ଫାଉଣ୍ଡେସନ ମଞ୍ଜି କାଇଁ ଯିବା? ଆଜ୍ଞା, ଆଜ୍ଞା। ହଁ। ବୁଝିପାରିଲେ? ହଁ। ଠିକ୍ ଅଛି। ଆଜ୍ଞା। ବୁଝିଲୁ ଦାଦା? ସରକାର ଭଗବାନ ହେବ। ବାବୁ, ଶୁଣ ତ। ଆଜ୍ଞା। ଆମର ହରିବୋଲ ବାବୁ, ବାବୁ, ଚେକ୍ ଦିଅ ତାକୁ। ଆଜ୍ଞା, ଚେକ୍ ଧନ। ଆଜ୍ଞା, ଆଜ୍ଞା। ଠିକ୍ ଅଛି, ଠିକ୍ ଅଛି। 3 ଲାଖ ଟଙ୍କା? ହଁ, 3 ଲାଖ ଟଙ୍କା। ଏ ଭାଇ, ଦେଖ ରେ ଦେଖ। ହରିବୋଲ ବାବୁ। ଆଜ୍ଞା। ବାକି ଫର୍ମାଲିଟିଟା ଆମେ ଅଫିସରେ କାମ କର୍ମା। ଆଜ୍ଞା। ହେଲା? ହଁ। ଆଜ୍ଞା ମାନେ, ଆଜ୍ଞା, ଆମେ ଚାଲଲୁ? ଆଜ୍ଞା, ହଁ। ଠିକ୍ ଅଛି। ଯାଅ ଆଜ୍ଞା, ସନ୍ଧ୍ୟା ହେଲାନି। ଚାଲ, ଚାଲ, ଚାଲ। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର, ନମସ୍କାର। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। 3 ଲାଖ ଟଙ୍କା ଚେକ୍ ବୋ। ଦେଖ, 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 ଏ ବସ ମାକୁ ଦେଖା, ଦେଖା। ୟା ଦେଖ ରେ, 3 ଲାଖ। ଏ ମା, 3 ଲାଖ। ଏ ରୁନା, ଦେଖ, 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 ଦେଖ। ଧର। ଦେଖ ଲୋ, ଦେଖ। ଏ ଦେଖ। ଏ ବୁଆ। 3 ଲାଖ ଟଙ୍କା। ଇ ପଇସା କାଢି କରି ଇଟା ସବୁ ଉଷ କଷା ସବୁ କର୍ମା, ହେଲା? କେତେ ଧାନ ହେବା ଦେଖ ବାବୁ ପିଲେ। ଦେଖଲ ଦାଦା? ହଁ। ଦେଖଲ ବହୁ ମାନେ, ମୁଇଁ କହୁଥିଲି ନା, ବାପାକେ ପରିଶାନ ନି କର। ବାପା ସବୁବେଲେ ଆମକୁ ଭଲ୍, ଆମର୍ ମଙ୍ଗଳ ଲାଗି ସବୁବେଲେ କରୁଥିଲେ। ହଁ, ହଁ। ଆଉ ଦେଖଲ, ସଭେ କହୁଥିଲ ଗୁପ୍ତ ଧନ କେନ୍ଟା, ଗୁପ୍ତ ଧନ କେନ୍ଟା, କିନ୍ତୁ ଗୁପ୍ତ ଧନ କେନ୍ଟା ଏ ଜାନଲ? ଇଟା ହିଁ ଆମର୍ ଗୁପ୍ତ ଧନ ଏ। ହଁ, ହଁ ରେ ଭାଇ। ବୁଝିଲ ବହୁ, ବୁଝିଲ ଦାଦା, ଆମେ ବାପା ଥିଲା ବେଲେ ଯେନ୍ତା ଆମେ ରହୁଥିଲା, ସେନ୍ତା ରହେମା। ଗାଲି ଝଗଡ଼ ହଉନି, ଭାଇ ସମ୍ପର୍କ ଭଲ୍ ରହେବା। ଆର୍ ବହୁ ମାନେ ବି ମୋର୍ ମା ସମାନ, ଆମେ ସଭେ ମିଶିକି ରହେମା। ଏ କାଁ କହୁଛ ଦାଦା? ହଁ, ଠିକ୍ କହୁଛ ଭାଇ। ଏ ଦାଦା, ଆର୍ ଗାଲି ଝଗଡ଼ କେବେ ନାଇଁ? ବିଲକୁଲ ନାଇଁ। ସାଙ୍ଗରେ ରହେମା।